ଭଲ ଲାଗୁଛେ ନା କାଁ? ଟିକେ ଭଲସେ ଆଗ ଟିକେ। ଭିତରେ ଟିକେ। କାଲକେ କରବ। ଅସୁବିଧା କାଣା ହେଲା? କାଏ କରବ, ଟିକେ ଭଲ ଲାଗେ। ଟିକେ ଭଲ ଲାଗେ। ପୁରା ଆମର ବହୁତ ଭିଡ଼ ଅଛି ନାଇଁ? କାଣା କହିବି? କାଣା କହିବି? ଗାଡ଼ି ମଟର ଦେଖୁଥିବେ ତମେ। ଆର୍ ବାଟେ ଘାଟେ ଆସିବ ଜଗୁଥିବେ। ଜଗୁଥିବେ। ଖାଲି ଯାତ୍ରା ଦେଖିକରି ଜଗୁଥିବେ। ଦୁଇଟା କେନ୍ ବାଟେ ଯାଇଥିଲେ ପଲେଇ ଆସୁଛନ୍। କାଇଁ ଯାଇଥିଲେ? କାଇଁ ଯାଇଥିଲେ? ଭିଡ଼ିଓ। ଭିଡ଼ିଓ ଛାଡ଼ବା ତ ନାଇଁ ଛାଡ଼ବା। ଆମକେ ଆର୍ ଦେଖାବ ହେନ୍ତା ହେଲେ। ଆମର ତ ୟୁଟ୍ୟୁବ ଚ୍ୟାନେଲ ଅଛେ। ହଏ। କିଛି କହେବ କି ବାବା, ତମର ଗାଁ ଆଇছୁ, ତମର ଗାଁ ଆଇଛୁ। ଯାତ୍ରା ଫାତ୍ରା ଚାଲିଛେ। ମାନେ ଆଜିର ପ୍ରୋଗ୍ରାମ କାଣା କାଣା ଅଛି କି ନାଇଁ? ଆଜି ପ୍ରୋଗ୍ରାମ ବୋଲେ ନାଇଟ୍ ଶୋ, ନାଇଟ୍‌ରେ ଅଛେ, ନାଟ୍ ହେବା। ହଁ। ତା ସାଙ୍ଗେ ସବୁ ନାଟ୍ ହେବା, ତାପରେ ସବୁ କିଛି ହେବା ଆରେ। ହଁ, ନାଟ୍ ହେବା, ତାପରେ ଦେଖେ, ଏବେ ତମେ ଦେଖୁଥିବେ ଯାତ୍ରା ହଉଛେ। ହଁ। ତ ଦେଖେ, ଆରେ କାଣା କହିମୁ, ଯାତ୍ରା ହେବା ବେଲେ ହଉଛେ, ନାଟ୍ ହେବା ରାତି। ଆପଣକେ ଭଲ ଲାଗଲା କି ନାଇଁ ଯେ ଆମର ଗାଁଟା? ଭଲ ଲାଗଲା କି ନାଇଁ? ଭଲ ଲାଗଲା। ଆମକେ ବଢ଼ିଆ ଲାଗଲା। ନାଇଁ, ନାଇଁ, ସତ୍ କଥା କହବାକେ ବେଲେ ତ ଇ ଜାଗାକେ ଆସିକରି ବହୁତ ବଢ଼ିଆ ଲାଗଲା। ବହୁତ ବଢ଼ିଆ ଲାଗଲା। ତ ରାତି ପ୍ରୋଗ୍ରାମ ଅଛେ ବୋଲେ କହୁଛେ, ତଥାପି ଜାଗା ଆର୍ ଗୋଟେ ଖୁସି ଲାଗୁଛେ, ବୁଝିଲ କି ନାଇଁ? ତ ଆଜି ନାଟ୍ ଫାଟ୍ କାଣା ହେବା ପଡ଼ଲା, ଆଜି ଡେଟ୍ ନେ ପିରିୟଡ଼ ନେ। ତ ଭିଡ଼ିଓ ତ ସାଙ୍ଗେ ସାଙ୍ଗେ ଅପଲୋଡ଼ ନି, ଲୋକ୍ ହେଲେ କେନ୍ ବାଟରେ ଦେଖି ଆସିବେ। ହଏ, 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 ହଏ। ତ ଭଲ ଲାଗବା ନା ହୋ, ଆର୍ କିଛି। ଆମେ ଦେଖିଲେ ନାଇଁ, ଦର୍ଶକ ବି ଟିକେ ଦେଖାଅ। ନାଇଁ, ରାତି ପ୍ରୋଗ୍ରାମ ହେଲେ ବି ହଏ, ହଏ। ଦିଦି ମୁନା ଭିଡ଼ିଓ କରବେ, ଆର୍ କିଛି କଥା ହବା। ରାଗଟା କେଇଟା? ଏ, 20 ଗୋଟେ ଦିଅ। ମଜା 20 ଗୋଟେ ଦିଅ। ଫୋନ ପେ ଅଛେ କେଁ? ନାଇଁ।